ହ୍ୟାଲୋ ଏଭ୍ରିୱାନ୍, କେନ୍ତା ଅଛ ସବେ? ସବେ ଭଲ୍ ଥିବେ ତ। ୱେଲକମ୍ କରୁଛୁଁ ଆର୍ ଗୁଟେ ନୂଆ ଭିଡ଼ିଓ ନେ। ତ ଇଟା ଗୁଟେ ଛୋଟିଆ ମିନି ବ୍ଲଗ୍, ଇଟା ଆମେ ଗୁଟେ କରୁଛୁଁ ଆଜି। ତ ଦେଖୁଥିବେ, ଇଟା ଆମର୍ ବାବୁ, ଯେ କି ଗାୟତ୍ରୀ ନେ ପଢୁଛେ। ତ ସେ ଆଜି ଯାଉଛେ ନା ହଷ୍ଟେଲ୍ କେ, ନୂଆ ଇୟର୍ ଲାଗି ସେ ଆଇଥିଲା, ଆଉ ଆଜି ସେ ଯାଉଛେ। ତ ଯିବା ଖୁସି ନେ ଇଟା ଗୁଟେ ବ୍ଲଗ୍ ବନା ଚାଲିଛେ। ତ ମୁଇଁ ଯଦି ତାକେ ଯଦି ନି ଦେମି ବେଲେ ତାର୍ ଟୋଟାଲ୍ ହଷ୍ଟେଲ୍ ଫଷ୍ଟେଲ୍ ସବକେ ଦେଖାମା। ଆଉ ଯଦି ତାର୍ ବାବା ଯଦି ନି ଦେବା ବେଲେ ସେନର ଭିଡ଼ିଓ କିଛି କରି କରି ଆଣିଥିବେ, ସେଟାକେ ଆମେ ପୋଷ୍ଟ କର୍ମା ଆର୍ ଆପଣମାନକେ ଦେଖାମା। ତ ଯେନ୍ ଛୁଆମାନକେ ବି ଆପଣମାନେ ଛାଡ଼ବାକେ ଚାହୁଁଛ, ଗାୟତ୍ରୀ ନା 6 କ୍ଲାସ୍ରୁ ଅଛେ +3 ତକ୍ ଆପଣମାନେ ଛାଡ଼ି ପାରବେ। ଇ ତ ଜାନଲେ ବି ଗୋଟେ ଇଟା 12-13 ବର୍ଷ ହେଇଗଲା ନା, ଇତାରୁ ଆର୍ ଛୋଟ୍ ଛୁଆମାନେ ବି ଅଛନ୍, ଯେନ୍କି 8-9 ବର୍ଷର ଛୁଆମାନେ ବି ସେନ ପଢୁଛନ୍। ବହୁତ ବଢ଼ିଆ। ମୁଇଁ ବି ନିଜେ ଯାଇଥିଲି, ତାକେ ଆମେ ଛାଡ଼ି ଯାଇଥିଲୁ ଫାର୍ଷ୍ଟ ଟାଇମ୍। ତ ଆମେ ଦେଖଲୁ ସେନର ହଷ୍ଟେଲ୍ ଫଷ୍ଟେଲ୍। ତ ତାକେ ପଚରାମା ଯେ ସେନ ଯାଇକରି ସେ କେତେ ଇମ୍ପ୍ରୁଭ୍ କରିଛେ। ବାବୁ, ହଷ୍ଟେଲ୍ ଯାଇକରି କାଣା କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ଭଲ୍ ଲାଗୁଛେ? ଯେ ଗାଁ ନେ ଯେନ୍ ସ୍କୁଲ ପଢୁଥିଲୁ, ଆଉ ସେନ ହଷ୍ଟେଲର ଡିଫରେନ୍ସ କାଣା? ଡିଫରେନ୍ସ ବୋଇଲେ ହେଥି ନାଇଁ କି, ପ୍ୟାରେଣ୍ଟସ୍ ମାନେ ନାଇଁ ନା କେନ୍ତା, ହେଥିରେ ନିଜର କାମ ନିଜେ କରବାଟା। ଆଉ କେତେବେଲେ ଖାଏସ? ଇଟା ଆମର୍ 1:30 ନେ ଖାନା ହେସି। 1:30 ନେ? ହଏ। ଆଉ କ୍ଲାସ୍ କେତେଟା ଯାଏଁ ହେସି? ଇଟା 8ରୁ 1। ହଁ, 8 ବଜାରୁ 1 ବଜା ତକ୍, ତେନକେ ଛୁଟି। ହଏ। ଲଞ୍ଚ ତେନକେ ଆଉ 5ରୁ 10 ବଜା ତକ୍ ରାତି ଇଭିନିଂରେ। ହଏ। ଯେ ମାଷ୍ଟର ମାନେ ମାରାମାରି କରସନ୍ କେନ୍ତା? ହଏ, କରସନ୍ ନା ଏଟା, ନାଇଁ ଜାନଲେ। ତାର୍ ଦାଁତ ଟିକେ ବଢ଼ି ଯାଇଛେ, ପିଲାର ଦାଁତ ଦୁଇଟା ଧଙ୍ଗରା ହେଇଗଲା ନା, ଧଙ୍ଗରା ହେଲି ନା ବୋଲେ କହିସି। ତ ଇଆଡ଼େ ଦେଖାମା, ତ ଇଆଡ଼େ ଅଛନ୍ ଦେଖୁଛ ଆମ ତ ଫ୍ରେଣ୍ଡ, ତ ଇନ ଅଛନ୍ ଦେଖୁଥିବେ ଆମର୍ ବାବୁ, ଯେ କି ରିହାନ। ଆରେ ଆମ୍ମା ତାକେ ଧରିଛେ, ଆଉ ତାକେ ଇଟା ଖୁଆ ଯାଉଛେ ତାର୍ ଖାଦ୍ୟ। ଦେଖୁଥିବ। ହାଏ କରିଦେ, ଟାଟା କରିଦେ। ଟାଟା କରିଦେ, ଟାଟା କରିଦେ। ଟାଟା ଟିକେ କର। ଏନ୍ତି, ଏନ୍ତି କର। ଦୁଇଟା ହାତକେ କର। ଦୁଇଟା ହାତ କର, ଟାଟା କରିଦେ। ଟାଟା କର। ଟାଟା କରିଦେ, ହଁ। ଟାଟା କର। ଏନ୍ତି, ଏନ୍ତି କର। ଦାଦା ଯିବା ନା କାଁ? ହଁ, ଟାଟା କର। ଦେଖୁଛ, ସେ ଇଟା ଗୁଟେ ଶିଖିଛେ ତାର୍ ପ୍ରଥମ କାମ ଟାଟା। କାଲି ବି ହସ୍ପିଟାଲ ନେଇଥିଲି, ସେ ଦୁଇଟା ଲୋକକେ ଯେନ୍ ରାସ୍ତା ଘାଟ ସବୁ ଲୋକକେ ଖାଲି ଟାଟା, ଦୁଇଟା ହାତେ ଟାଟା କରୁଛେ। ଆଉ ଇଟା ଗୁଟେ ଦେଖୁଥିବ, ଇଟା ଗୁଟେ ଆମର୍ ବାବୁ, ତାର୍ ସାନ ଭାଇ, ଯାହାକି ସେଦିନ ହଷ୍ଟେଲ ଗଲା, ଯେ ଦେଖୁଛ ତାର୍ ହାତ ଇଟା ଗୁଟେ ଖରାପ ହେଇଯାଇଛେ ବୋଲେ ତାର୍ ଆଙ୍ଗୁଠି ଗୁଟେ ହିଟି ପଲା ଯେ କ୍ରାସ୍ ହେଇଯାଇଛେ, ସେଟା ବ୍ୟାଣ୍ଡେଜ୍ ବନ୍ଧା ହେଇଛେ। ଗୁଟେ ସପ୍ତାହ ପରେ ସେଟା ପଟି ଖୋଲାଯିବା। ତାର୍ ବାପା ଧର୍ମଗଡ଼ ନେଇଥିଲେ। ଆଜି ହେଥିଲାଗି ସେ ସ୍କୁଲ ଫୁଲ ନାଇଁ ଯିବାର ନା, ଘରେ ଅଛେ। ଗାଧି କରି ଏବେ ଆଇଛେ। ଏଦେ ଦେଖୁଛ ଆମରି ରିହାନ କେନ୍ତା ଖାଉଛେ। ହଁ। ତ ଫ୍ରେଣ୍ଡ, ତ ଆର୍ ଗୋଟେ ଆମର ଯେନ୍ କି ଦେଖାବି, ଆମର ସାଲୁକେ ଦେଖାବି। ଏ ଦେଖ, ଏଟା ସାଲୁ। ଦେଖୁଛ? ଆବେ ସାଲୁ, ତତେ କହିଥିଲି ନା? ଦେଖୁଛ? କେନ୍ତା ଦେଖ, ଦେଖଲ। ପିଲା ପ୍ରବଳ ଦୁଷ୍ଟ, ସ୍କୁଲ ଯିବାର ନାଇଁ, କିଛି ନାଇଁ, ଏବେ ଗାଧି କରି ଉଠছে। ତ ଫ୍ରେଣ୍ଡ, ତ ଚାଲ, ଆଉ ଯଦି ମୁଇଁ ଯଦି ନି ଦେବି ହଷ୍ଟେଲ କେ ବେଲେ ତ ସେନ ଟୋଟାଲ ଭିଡ଼ିଓ ଦେଖାମା। ଆଉ ଯଦି ତାର୍ ବାପା ଯଦି ନି ଦେବା ବେଲେ ତ ସେନ ଭିଡ଼ିଓ କରି କରି ଆନ ବୋଲି କରି ମୁଇଁ କହିଥିବି ଆଉ ପୋଷ୍ଟ କର୍ମା। ତ ମୁଇଁ ସବକେ ଏତ୍କି ରିକ୍ୱେଷ୍ଟ କରୁଛେଁ। ଆରେ, ଆର୍ ଗୋଟେ ଥର ସେ ପନ୍ସ ମାଗି ହେଇଛେ ଏଟା ସାଲୁ। ଦେଖିଥିବ ଏଟା। ପନ୍ସ ମାଗି ଗାଧି କରି ଆସିକରି। ତ ଫ୍ରେଣ୍ଡ, ତ ଭିଡ଼ିଓ କେ ଏତ୍କି ନେ ମୁଇଁ ବନ୍ଦ କରବାକେ ଚାହୁଁଛେଁ। ତ ସବକେ ରିକ୍ୱେଷ୍ଟ କି ମୋର୍ ଚ୍ୟାନେଲ୍ କେ ଗୋଟେ ଲାଇକ୍, ସେୟାର, ସବସ୍କ୍ରାଇବ୍ ନିହାତି କରବ। ରହୁଛେଁ, ବାଏ।